ହେଲା। ଆମେ ତେଲ୍ ନେଇଛୁଁ, ତେଲ୍ ଏଟା ମାଲିସ୍ କରୁଛୁଁ। ଆଉ ତେଲ୍ ଦେଖୁନ୍, ଏଟା କେନ୍ତା ଗୋଟେ କାଠ ମିଲବା, କାଠ ବି ତିଆରି କଲେ ବି ହେସି। ତ ଏଟା କାଁ କରବା କି ଏଟା ଆମେ ମାଲିସ୍ କଲେ ଇନ ଯେ ପଏଣ୍ଟ ଗୋଟେ ଅଛେ, ଇନ ନସ୍ ଅଛେ, ଏଟା ଚାଲୁ କରବା ନସ୍। ତ ଏ ଚାଲୁ କରବାଟା ଏଟା କାଁ ଦେଖୁନ୍, ବୈଦ ଆଜ୍ଞା ମାନକୁ ନିବେଦନ, ଏଟା ଦେଖୁନ୍ କେନ୍ତା ଏଟା ମାଲିସ୍ କରୁଛେ। ଏଟା ଏ ପଏଣ୍ଟ ଏଟା ଖୁଲା ଦିଶେ। ଦେଖୁନ୍, ସେ ଗୋଡ଼କେ ଏବେ ଆରମ୍ଭ କଲେ ହଲେବାଟା। ତ କେନ୍ ନସ୍କେ ଛୁଇଁଲେ କେନ୍ ଗୋଡ଼ ଚଲବା, ହେଟା ଜାନବାକେ ପଡ଼ବା ଆଜ୍ଞା। ଦେଖୁନ୍, ଆରମ୍ଭ କଲେ ସେ। ତାପରେ ଯେନ୍ଟା କଟା କଟା ରହିଛେ, ଏଇ ଜିନିଷକେ ମୁଇଁ ଇକୁ ଦଉଛେ। ବୋଇଲେ ଦେଖୁନ୍, ଏଟାକେ ଏମିତି କରାଗଲା, ଏଟା ଇକୁ ଦିଆଗଲା। ଆପଣମାନେ ଜାଣବାର୍ ଲାଗି ଏଟା ଦିଆଯାଉଛେ। ବାତ୍ ବୋଇଲେ ପବନ, ପବନ ଅଟକି ଯାଇସି, ତ ସେ ଜାଗାଟା ବନ୍ଦ ହେଇଯାଇସି। ତ ଏଟା ଆମେ ଖୁଲୁଛୁ। ଆରୁ ମାଛି ଗୋଟେ ବସଲେ ବି ପକ୍ଷାଘାତ ବାଲେ ନି ଜାଣନ୍ ଯେ ମତେ କାଣା ହେଇଛେ କେଁ ବୋଲି କରି। ତ ଏଟା କାଣା ହେସି, ଦେଖୁନ୍, ଏଟା ଖୁଲା ଯାଉଛେ। ତାଙ୍କେ ପେନ୍ ହଉଛେ ବୋଲି ଯଦି କହେବେ ବୋଇଲେ ସେ ଲୋକଟା ଭଲ୍ ହେଇପାରସନ୍। ଦେଖୁନ୍, ଏଟା ମୁଇଁ ଚଲେଇଲି। ରଖୁନ୍ ତଲେ। ତ ସୁଟିଂକୁ ଅଫ୍ କରି କଲେ।